ଜୁହାର ସମସ୍ତଙ୍କୁ, ମାନେ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବନାମା ରାସ୍‌କଡ଼ା ଶାଗ୍। ଇଟା ଦେଖୁନ୍, ରାସ୍‌କଡ଼ା ଶାଗ୍‌କେ ଭଲସେ ବାଛି ବୁଛା କରି ଧୁଇ କରି ରଖା ହେଇଛେ। ତାପରେ ଇଆଡ଼େ ଦେଖୁନ୍, କଡ଼େଇରେ ତେଲ୍ ଗରମ୍ ହେଇଗଲା ପରେ ଦିଆହେଲା ଟିକେ ଜିରା। ତାପରେ ଜିରା ଟିକେ ଫୁଟିଗଲା ପରେ ମିର୍ଚା ଆଉ ପିଆଜ୍ ଦେମା ଆଉ ଭଲସେ ଟିକେ ଭାଜ୍ମା। ତ ଦେଖୁନ୍, ଫୁଟିଗଲାନ ଜିରା, ତାପରେ ଦିଆହେଲା କଞ୍ଚା ମିର୍ଚା ଦୁଇଟା, ତାପରେ ଦିଆହେଲା ପିଆଜ୍, ଆଉ ଭଲସେ ଟିକେ ପିଆଜ୍‌କେ ଭାଜ୍ମା। ତାପରେ ପିଆଜ୍ ଯେତେବେଲେ ଭାଜି ହେଇଯିବା, ଶାଗ୍‌କେ ଦେଇଦେମା ଆଉ କିଛି ଟାଇମ୍ ଢାପି କରି ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଶାଗ। ପିଆଜ୍‌କେ ଦେଖୁନ୍, କେନ୍ତା କଟା ହେଇଛେ ପୁରା ସାଇଜ୍ କିନା। ତାପରେ ଏଟା ଦେଖୁନ୍, ଟେଷ୍ଟ ହିସାବରେ ଦିଆହେଲା ନୁନ୍। ଆଉ ଭଲସେ ଟିକେ ଘାଟି ଘୁଟା କରି ପିଆଜ୍‌କେ ଭାଜ୍ମା। ନୁନ୍ ଟିକେ ଦେଲେ ଜଲ୍ଦି ସିଝି ଯାଏସି, ତ ହେଥିର୍ ଲାଗି ଦିଆହେଲା ନୁନ୍। ଆଉ ଶାଗ୍‌ରେ ବି ଦିଆଯାଏସି, ଶାଗ୍‌ରେ ବି ଦେସନ୍, ବାକି ଆଜି ପିଆଜ୍‌ରେ ଦିଆହେଲା। ତାପରେ ଦେଖୁନ୍, ପିଆଜ୍ ଟିକେ ଭାଜି ହେଇଗଲା ପରେ ଦିଆହେଲା ଶାଗ୍। ଆଉ ଭଲସେ ଟିକେ ଘାଟି ଘୁଟା କରି, ଢାପି କରି କିଛି ଟାଇମ୍ ଛାଡ଼ିଦେମା। କିଛି ଟାଇମ୍ ଛାଡ଼ିଦେମା ଢାପି କରି ବେଲେ ଜଲ୍ଦି ସିଝିଯିବା। ଶାଗ୍‌ରେ ତ ବାଇଗନ୍, ପାତଲ୍‌ଘଣ୍ଟା, ମାଖନ୍ ବି ଦିଆଯାଏସି, ବାକି ଆଜି କିଛି ନାଇଁ ଦିଆଯାଏ, ପୁରା ସିମ୍ପଲ୍ ଷ୍ଟାଇଲ୍‌ରେ ବନାମା। ବହୁତ୍ ଦିନ୍ ପରେ ଆଜି ବନୁଛେ ଶାଗ୍। ଆଉ ଏବେ ତ ପୁରା ଶାଗର୍ ସିଜନ୍ ଚାଲିଛେ ବୋଇଲେ ସବୁବେଲେ ଆଭେଲେବୁଲ୍ ମାର୍କେଟ୍‌ରେ ମିଲୁଛେ ଶାଗ୍। ଆଉ ଆମେ ତ ଅଲଗା ଶାଗ୍ ନାଇଁ ଖାଉଁ, ରାସ୍‌ଖଡ଼ା ଶାଗ୍, ନାଇଁ ହେଲେ ସେ ମେଥି ଶାଗ୍ କି ପାଲଙ୍ଗ୍ ଶାଗ୍, ଆଉ ଅଲଗା ଶାଗ୍ ତ ନାଇଁ ଖାଉଁ। ଆଉ ଯେତେ ହେବା ପୁରା ସିମ୍ପଲ୍ ଷ୍ଟାଇଲ୍‌ରେ ବନା ହେସି। ଆଉ କିଛି ଲୋକ୍ ଅଛନ୍ ତ କୁବି, ବାଇଗନ୍, ପାତଲ୍‌ଘଣ୍ଟା ଆର୍ କାଣା କାଣା ମାଖନ୍ ବି ଦେସନ୍। ବାକି ଯେତେ ସିମ୍ପଲ୍ ହେବା ସେନ୍ତା ଆଉ ଜଲ୍ଦି ହେବା, ସେ ହିସାବରେ ରନ୍ଧା ହେସି। ତ ଦେଖୁନ୍, ଟିକେ ଉଲ୍ଟେ ଉଲ୍ଟେ କରି ତାହାକେ ଭାଜ୍ମା ଶାଗ୍‌କେ। ଆଉ ପ୍ଲେଟ୍‌ଟେ ଢାପି କରି କିଛି ଟାଇମ୍ ଛାଡ଼ିଦେମା। ଶାଗରୁ ତ ପାଣି ବାହାରିବା ଆଉ ସେ ପାଏନ୍ ଶୁଖିଗଲା ପରେ ରେଡ଼ି ହେଇଯିବା ଆମର୍ ଶାଗ। ତ ଦେଖୁନ୍, କିଛି ଟାଇମ୍ ଢାପି ଦେଲା ପରେ ଶାଗ୍ କେନ୍ତା ଦିଶୁଛେ ଦେଖୁନ୍। ଆଉ ନୁନ୍ ତ ଆଗରୁ ପିଆଜ୍‌ରେ ଦିଆ ହେଇଛେ ବୋଇଲେ ଆଉ ନୁନ୍ ନାଇଁ ଦିଆ ହେଇନ। ଆଉ ପାଏନ୍ ଦେଖୁନ୍, କେତେଟେ ବାହାରିଛେ। ସେ ପାଏନ୍ ଶୁଖିଗଲା ପରେ ଶାଗ୍ ରେଡ଼ି ହେଇଯିବା ଆଉ ସିଝି ବି ଯିବା। ବହୁତ୍ କମ୍ ଟାଇମ୍‌ରେ କେନ୍ତା ଟେଷ୍ଟି ଶାଗ ଭଜା ବନିଯିବା। ଶାଗ୍‌କେ ନି କାଟ୍ବାର୍ ବୋଇଲେ ପୁରା ଏନ୍ତା ଲେଡ଼ା ଲେଡ଼ା ହେଇଯାଉଛେ। ଶାଗ୍‌କେ କାଟ୍ବାର୍ କଥା, ବାକି ଟାଇମ୍ ନାଇଁ ଥେଇ, ହରବରରେ ରନ୍ଧା ହେଲା ବେଲେ ଆଉ କଟା ନାଇଁ ହେନ। ତ ଦେଖୁନ୍, ସିଝିଗଲା ଶାଗ୍। ଆଉ ବେଶୀ ଟାଇମ୍ ସିଝାଲେ ବି ଭଲ୍ ନାଇଁ ଲାଗେ। ତ ଫାଇନାଲି ରେଡ଼ି ହେଇଗଲା ଆମର୍ ରାସ୍‌କଡ଼ା ଶାଗ୍। ଇଟା ତ ଥିଲା ଆଜି ଲଞ୍ଚର ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ। ତ thank you for watching, bye bye.